ଅଛନ୍, ଆଶା କରୁଛେଁ ଭଲସେ ଥିବେ। ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ଶିଖା ବ୍ଲଗ୍‌କେ। ତ ଆଜି ଗୁଟେ ନ୍ୟୁ ବ୍ଲଗ୍‌ଟେ ଦେଖବେ, ଯେନ୍ଟା କି ଫାଇନାଲି ଆମେ ଗୁଟେ ଜାଗାକେ ଯାଉଛୁ। ସେ ଜାଗାନ ଆକ୍ଚୁଆଲି ସେ ଆମର ଗାଡ଼ିଟା ଛାଡ଼ି କରି ଆଇଛୁ, ସେନ କାମଟା ହଉଛି। ତ କେନ୍ତା ଟାଇପ୍‌ର କାମଟା ହଉଛି, ଆପଣଙ୍କୁ ଦେଖାମି। ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହିଥାଉନ୍। My heart rages around like an ocean. ତ ଫ୍ରେଣ୍ଡ, ଦେଖୁଥିବେ କେତେ ପାଏନ୍ ଅଛି, ଆଉ ଆମେ ବାଇକ୍‌ରେ ତାର୍ ମାନେ ଯାଉଛୁ ଆଗକେ। ଦେଖ, ତାପରେ ଆସିଯିଲୁ ଯେନ୍ତା ଆଉ ଗୁଟେ ନାଲି ଅଛେ, ଦେଖି ପାରୁଥିବେ। ଉତରମି। ତ ଖାଲ୍ ଢିପ୍ ରାସ୍ତା ଦେଖଲା ପରେ ଏଟା ପିଚୁ ରୋଡ୍‌ଟେ ଆସଲା, ଆଉ ଇନୁ ଫେର୍ ଆମେ କାଟମୁ ଲେଫ୍ଟ ସାଇଡ୍। ଆଉ ଲେଫ୍ଟ ସାଇଡ୍ କାଟଲା ପରେ ଗୁଟେ ଜଙ୍ଗଲଟେ ବହୁତ ବଡ଼ଟା ଅଛି, ଆଉ ଜଙ୍ଗଲ ପାଖେ ପାଖେ ଗାଁ ଦୁଇଟା ଅଛି। ତ ସେ ଗାଁ ଦୁଇଟା ଦେଖୁନ୍। ତ ଫ୍ରେଣ୍ଡ, ଦେଖୁଥିବେ କେନ୍ତା ଗୁଟେ ଜଙ୍ଗଲ ତଲେ ଗୁଟେ ଗାଁଟେ ଅଛି। ଦେଖୁନ୍, ଇ ଗାଁ ନା ଆକ୍ଚୁଆଲି ମୁଇଁ ବି ନାଇଁ ଜାନି, ବାକି ଗାଁଟା ବଢ଼ିଆ ଦିଶଛି। ଆଉ ରାସ୍ତା ଦେଖ କେନ୍ତା ଖାଲ୍ ଢିପ୍ ଅଛି, ଦେଖିଥିବେ। ଇଟା ହଉଛେ ଆମର ଗଭର୍ନମେଣ୍ଟ ରୋଡ। ଗାଁ କେନ୍ତା ଅଛେ ଆଉ ଜଙ୍ଗଲ କେନ୍ତା ଅଛେ ଦେଖୁଥିବେ। ଇଟା ଗୁଟେ ଗାଁଟେ ଆକ୍ଚୁଆଲି, ଆଉ ଜଙ୍ଗଲର ଭିଉ ଆକ୍ଚୁଆଲି ଦେଖୁଥିବେ, ବହୁତ ବଢ଼ିଆ ଲାଗୁଛେ। ଆଉ ସିଆଡ଼େ ଗାଁ ଅଛି, ଆଉ ସେ ଟ୍ରାକ୍ଟରଟା ଯେନ୍ ଜୁତା ହଉଛେ, ଆମେ ଆକ୍ଚୁଆଲି ସେଥାର୍ ନିକେ ଆଇଛୁ, ଯେନ୍ଟା କି ସେନ ବସିଛନ୍ ଦେଖୁଥିବେ। ଆଉ ରୋଡ ରାସ୍ତା ଟିକେ ଅସୁବିଧା ହେଇଯାଇଛେ ଇନର୍, ଯେନ୍ଟା ନୂଆ ନୂଆ ବନୁଥିଲା ତ ପାଏନ୍ ବର୍ଷି ଦେଇଛେ। ତ ଫ୍ରେଣ୍ଡ, ବାଇକ୍‌ରୁ ଉତରି କରି ଇହାଦେ ଆମେ ସେ ଟ୍ରାକ୍ଟର ପାଖକେ ଯାଉଛୁଁ। ଆଉ ଇନ ଦେଖୁଥିବେ କିଛି କାଦୋ କରାହେଇଛେ, ଆଉ ସେ ପାଖକେ ଯାଉଛେଁ, କେନ୍ତା କାଦୋ କରସନ୍ ଟିକେ ଦେଖାମି। ତ ଫ୍ରେଣ୍ଡ, ଦେଖୁଥିବେ ଯେନ୍ ଟ୍ରାକ୍ଟର କି ନୂଆ ଥିଲା ଆଉ ନଙ୍ଗଲ ଜୁତୁଥିଲା, ସେତେବେଲେ ମୁଇଁ ଆପଣଙ୍କୁ ଦେଖେଇଥିଲି। ଆଜି ସେ ଟ୍ରାକ୍ଟର କେତେ ଜୁନା ଦିଶୁଛେ ଦେଖୁଥିବେ, ଯେନ୍ଟା କି କେଞ୍ଜବରରେ କାଦୋ କାମ କରାଯାଉଛେ। ଆଉ କେନ୍ତା କାଦୋ କାମ କରୁଛନ୍ ବ୍ୟାକ୍ ଗିୟରରେ ପକେଇ କରି ଦେଖୁଥିବେ। ଦେଖ। ବିଲକୁଲ ଉତରେ ନି ବୋ ଗାଡ଼ି। ସକାଲେ ଗୁଟେ ପଟେ ଚଲେଇକି ଚଲେଇକି, ସକାଲେ ଗୁଟେ ପଟେ। ତ ଫ୍ରେଣ୍ଡ, ଦେଖୁଥିଲେ ଯେନ୍ଟା କି ଡ୍ରାଇଭର ଚେଞ୍ଜ ହେଲେ, ଜଣେ ଖେଇଯିବେ ଇହାଦେ ଇମାନେ, ଆଉ ଇହାଦେ ଇମାନେ ଏକା ଚଲାବେ। କାମ ଟିକେ ବେଶୀ ହେଇଯାଇଛେ ତ କାଣା ପଡ଼ଲା କେଁ? ଏଇଟା ମୋବାଇଲକେ ପହିଲା ଜରି ଗୋଟେ ଘୋଡ଼ି ଦଉଛନ୍ ଦେଖୁନ୍। ଆଉ କେତେ ମଇଲା ହେଇଛେ ଦେଖି ପାରୁଥିବେ ଗାଡ଼ି। ଫୋନ୍ କଲେ ହେବା ଯେ ରେ। ତ ଫ୍ରେଣ୍ଡ, ଦେଖିପାରୁଥିବେ ଇହାଦେ କି ଅଲଗା ଜଣେ ଅପରେଟ୍ କରୁଛନ୍, ସରି, ଅପରେଟ୍ ନାଇଁ, ଚଲଉଛନ୍। ଯେନ୍ ଯାର୍ ସାଙ୍ଗେ ଆସିନୁ ସେମାନେ, ଯେନ୍ଟା କି ଆପଣମାନେ ତ ଦେଖିଥିବେ ମୋର୍ ଭିଡ଼ିଓ, ସେମାନେ ଏକା କେନ୍ତା ଚଲାସନ୍ ଟିକେ ଦେଖ। ତ ଦେଖିପାରୁଥିବେ କେତେ ଜୋରେ ଚଲଉଛନ୍ ଯେ। ଗାଡ଼ି ମଟର ଦୁଇ ତିନିଟା ଗାଡ଼ି ଚଲାସନ୍ ଆକ୍ଚୁଆଲି, ସେଥିର୍ଲାଗି ମୁଇଁ ଅପରେଟର ବୋଲି କହିଦେସି। ହାରଭେଷ୍ଟର, JCB, tractor, Hyva, ଇ ସବୁ ଜିନିଷ୍ ମାନେ ଚଲାସନ୍, ସେଥିର୍ଲାଗି ଅପରେଟର ବୋଲିଦେସି। ବାକି ଆପଣମାନେ ମାଇଣ୍ଡ ନାଇଁ କରବେ। ତ ଦେଖ କେନ୍ତା କାଦୋ କରୁଛନ୍ ଯେ ଦେଖୁଥିବେ। ଆଉ ଗାଁର ଭିଉ ଲୋକେସନ୍ ବି ବହୁତ ବଢ଼ିଆ ଲାଗୁଛେ ଦେଖୁଥିବେ। ଦେଖ ଫ୍ରେଣ୍ଡ, ମାନେ କାଦୋ କଲେ ଡୁଲିର ତରା ତରା କେନ୍ତା କରାଯାଏସି, ଆର୍ ତରା ଛାଚବାର୍ କେ ନାଇଁ ପଡ଼େ। ଦେଖ କେନ୍ତା ହେଇଥିବା ଯେ ଦେଖୁନ୍, ପୁରା ଆର୍ ତରା ଛାଚଲା ଲେଖା ହେଇଯାଇଛେ। ଆଉ ଏରନୁ ତାର୍ ମାନେ କାଦୋଟା କରିଦଉଛନ୍। ଦେଖ କେନ୍ତା କାଦୁଅ ହେଇଛେ ଖାଲି ଦେଖୁଥିବେ। ଦେଖ, ଏର୍ ଦ୍ୱାରା ଛେଚବାର୍ କେ ନି ପଡ଼େ। ତ ଫ୍ରେଣ୍ଡ, ଯେନ୍ଟା କି ଦେଖୁଥିବେ, ଚଲାବାର୍ ଲୋକ୍ ତ ଚଲଉଛେ, ଆଉ ମୁଇଁ ବାକି କାଁ କରୁଛେଁ ଦେଖୁନ୍, ଛତା ଗୁଟେ ଧରିକରି ଠିଆ ହେଇଛେଁ ଆରି, ଆଉ ସିଆଡ଼େ କେନ୍ତା କାଦୁଅ କରୁଛନ୍ ତ ଦେଖୁଥିବେ। ଦେଖ, ଇଟା ଆକ୍ଚୁଆଲି ଇହାଦେ ପାଏନ୍ ବର୍ଷା ସିଜନରେ ଇ କାମଟା ଚାଲିଛେ। ଆଉ ଜଙ୍ଗଲର ଭିଉ ଦେଖୁନ୍, ଆଉ ସିଆଡ଼େ ଗୁଟେ ଗାଁଟେ ଅଛେ, ଆକ୍ଚୁଆଲି ସେଟା ଘର୍ ଗୁଟେ ଗୁଟେ ଦିଶୁଛେ, ଦେଖୁଥିବେ। ହେବା ବେଲେ ଗାଁ ଭିତରକେ ଯିମି, ଆଉ ଗାଁ ଟିକେ ଦେଖାମି ଆପଣମାନକେ। ବାକି ଦେଖୁନ୍, ଏତ୍କି ଭିତରେ ଗୁଟେ ଗାଁଟେ ଅଛେ, ଯେନ୍ଟା ଗାଁ ନା ଆପଣମାନେ ଦେଖିଥିବେ, ଜାନିଥିବେ, ସେଟା ତ ନାଇଁ ଜାନି, ବାକି ଫେର୍ ବି ହେବା ବେଲେ ଗାଁ ଭିତରକେ ଦେଖାମି। ତ ଫ୍ରେଣ୍ଡ, ନ୍ୟୁ ଗାଡ଼ି ଏ ଦେଖୁନ୍, ଯେନ୍ ଗାଡ଼ିର ପହେଲାଟା ଗାଡ଼ି ପୂଜା ଆଉ ଗୁଟେ ଜାଗାନ ଆମେ ନଙ୍ଗଲ ଜୁତିଥିଲୁ, ସେ ଜିନିଷଟା ଦେଖେଇଥିଲି ସେ ଭିଡିଓଟା। ଆଉ ଇହାଦେ ଭିଡିଓଟା ବନଉଛେଁ ମୁଇଁ ଗାଡ଼ିର କାଦୋ କରବାରଟା। କେନ୍ତା କାଦୋ କରା ହେଇଛେ ଦେଖ। ଏ ସୁଖାନେ ଆକ୍ଚୁଆଲି ପାଏନ୍ ଆଏବା, ସେଥିର୍ଲାଗି ସେନ୍ତା କରାଯାଉଛେ। ତ ଫ୍ରେଣ୍ଡ, ଗୁଟେ ଜାଗାର କାଦୋ କରବାଟା ସରିଗଲା, ତ ଆମେ ଆଉ ଗୁଟେ ଜାଗାକେ ଯାଉଛୁଁ। କେନ୍ ବାଟୁ ରାସ୍ତା ଅଛି, କେନ୍ ବାଟେ ଯିମା ବୋ? ଇ ତରେ ତରେ କରି ଯିମୁ। ତ ଫ୍ରେଣ୍ଡ, ଦେଖୁଥିବେ, ପାଏନ୍ ଝିପିର୍ ଝାପର୍ ଟିକେ ଟିକେ ବସିଛେ, ଆଉ ଇଟା ଅଛେ ଆମର୍ ବାଇକ୍ଟା, ଆଉ ସିଆଡ଼େ ସେ ଟ୍ରାକ୍ଟରଟା ଯାଉଛେ, ଆଉ ମୁଇଁ ଦେଖୁଥିବେ ଝିପିର୍ ଝାପର୍ ପାଏନ୍ ଟିକେ ଟିକେ ବର୍ଷୁଛେ, ଆଉ ଛତା ଧରିକରି ଯାଉଛେ ଇହାଦେ ଚାଲି ଚାଲି ରୋଡ଼େ। ଗାଡ଼ି ଆଗଡ଼େ ଆଗଡ଼େ ଯାଉଛେ, ଆଉ ମୁଇଁ ପଛାଡ଼େ ପଛାଡ଼େ ଯାଉଛେ। ରାସ୍ତା ଦେଖ, ଇ ଗାଁର ରାସ୍ତା ଦୁଇ ସାଇଡ୍କେ ଦେଖୁଥିବେ କେନ୍ତା ଅଛେ ଇଟା। ପୁଲିଆଟେ ବନେଇଛନ୍ ଇଟା ଦେଶୀ ଷ୍ଟାଇଲରେ। ଆଉ ମୁଇଁ ଗାଡ଼ି ପଛାଡ଼େ ପଛାଡ଼େ ଚାଲି ଚାଲି ଯାଉଛେଁ। ଦେଖ, ଛତା ଗୁଟେ ଉତ୍ତ ଉଢ଼ିଛେ। ପାଏନ୍ ଟିକେ ଟିକେ ବର୍ଷୁଛେ, ବାକି ଇଟା ଷ୍ଟ୍ରଗଲ୍ କରସନ୍ ଭାଇ, ଏନ୍ତାଟା ଷ୍ଟ୍ରଗଲ୍ କରସନ୍। ଦେଖ, ଏତେ ପାନିରେ ମୁଇଁ ପଛାଡ଼େ ପଛାଡ଼େ ଯାଉଛେଁ, ଜଣେ ଆଗଡ଼େ ଆଗଡ଼େ ଯାଉଛେ। ଏତେ ଷ୍ଟ୍ରଗଲ୍ କରିଥିଲେ ପଇସା ଦୁଇ ପଇସା ମିଲସି। ତ ମୁଇଁ ଫ୍ରେଣ୍ଡ ଇ ଗାଡ଼ିରେ ବସିକରି ବି ଯାଏତି, ବାକି ଗାଡ଼ିଟା କାଦୋ ହେଇଛେ ସବୁଆଡ଼େ, ତ ସେଥିର୍ଲାଗି ନି ବସି। ଆଉ ଚାଲି ଚାଲି ଯାଉଛେଁ। ଆଉ ଦେଖୁଥିବେ, ଇଆଡ଼େ ଗୁଟେ ପଡ଼ିଆଟା ଅଛେ। ଇ ଏରିଆ ନୂଆ ହେଇକରି ଆସିଛୁଁ, ତ ଇ ଏରିଆ ବୋଇଲେ ଇ ଗାଁଟା ଆସୁଥିଲୁ, ବାକି ଯେନ୍ ଜାଗାନେ କାମଟା ହେବା, ସେ ଜାଗାକେ ନୂଆ କରି ଆସିଛୁଁ। ବୋଇଲେ ଦେଖୁଥିବେ, ସିଆଡ଼େ ଆଗଡ଼େ ଜଣେ ଛତା ଧରିକରି ଯାଉଛନ୍, ଯେନ୍ଟା କି ଜମିର ଓନରଟା, ଯାହାର ଜମି ଅଛି ସେମାନେ କେନ୍ ଜାଗାନ କାମ କରାବେ ଯେ। କେନ୍ତା ଦିନ ଯାଉଛନ୍ ଦେଖୁନ୍ ଫ୍ରେଣ୍ଡ। କପା ଗୁଟେ ଗୁଟେ ଜଗା ହେଇଛେ ଲେଖା ଲାଗୁଛେ। ତାକର୍ କପା କିଛି ନି ହୁଏ, ଆସ ଆନ ଏତିକି ବୋଇଲେ ଯାହାଟା ଜୁତି ହଉଛେ ସେମାନଙ୍କରଟା। ତ ଫାଇନାଲି ଗାଇସ୍, ପହଞ୍ଚି ଗଲୁ ସେ ଜାଗାକେ, ଯେନ୍ ଜାଗା ନ ଇହାଦେ କାଦୋ କରମୁ। ଆଉ ଦେଖୁଥିବେ କେତେ ଲଟା ହେଇଛେ ଦେଖ, ଏନ୍ତା ଲଟା ଦିନ କେନ୍ତା କାଦୋ କରବେ ଇଏ ସେ ଜମି ଓନର ଘରେ, କେତିନ୍ କାଦୋ କରି ବୋଲି କହ ବୋଲି, କାଦୋ କର ବୋଲଛନ୍ ଦେଖ। ତ ଇନ କେନ୍ତା କାଦୋ ହଉଛେ ଆପଣମାନକେ ଦେଖଉଛେଁ ବ୍ୟାକ୍ କ୍ୟାମେରାରେ। ତ ଏନ୍ତା ପରେ କାଦୋ କରବେ ଆଉ ପହ୍ଲା ରୋଇବେ। ଦେଖ କେତେ ଲଟା ଅଛେ ଦେଖୁଥିବେ। ଥରେ ଅଧେ କାସେ ନି କରି, ବାକି ସେ ଡାଇରେକ୍ଟ ଚେଞ୍ଜବଲ୍ ଦିନ କାଦୋ କରମୁ ବୋଲଛନ୍। ତ କେନ୍ତା କାଦୋ ହଉଛେ ଆପଣମାନକେ ଦେଖଉଛେଁ, ଦେଖୁଥିବେ। କଣ୍ଟିନ୍ୟୁ ଟିକେ ଦେଖୁନ୍, ଏନ୍ତା ଜାଗାନ କାଦୋ ହେଇପାରବା କି ନାଇଁ ହେଇପାରେ ଯେ। ତ ଲଟା କେନ୍ତା ଥିଲା ଆପଣମାନେ ତ ଦେଖିଥିବେ, ପହେଲା ଦେଖାଲି ଲଟା, ଏତ୍କି ଜୋରେ ଲଟା ଥିଲା। ବାକି ଦେଖୁନ୍, ସେ ଲଟାକେ କେତେ ତାର୍ ମାନେ ଖାଲି କ୍ୟାଚ୍ ବଲ୍ ମାରି ମାରି, କ୍ୟାଚ୍ ବଲ୍ ମାରି ମାରି ଲଟାକେ ସବୁ କେନ୍ତା କରାଯାଉଛି ଦେଖୁଥିବେ। ଆଉ ଇନ କାଦୋ ହିଁ କରି କରି ଆମେ ଯିମୁ, କାଦୋ କରବାର୍ ଲାଗି ଜାଗାକେ ଆସିଛୁଁ, କାଦୋ କରମୁ। ଲଟା କେନ୍ତା କଲେ ମରବା ଯେ ଦେଖୁନ୍। ତ ଫ୍ରେଣ୍ଡ, ଇହାଦେ ଟିକେ ବେଶୀ ବର୍ଷା ହଉଛେ, ଦେଖୁଥିବେ। ଆଗରୁ ଯେନ୍ତା ଟିକେ ପୁଟୁର ପାଟୁର କରୁଥିଲା, ଇହାଦେ ବେଶୀ କରି ଟିକେ ବର୍ଷୁଛେ। ଦେଖ, ଗୁଟେ ଗଛ ତଲେ ଅଛେ ମୁଇଁ, ଆଉ ପାଏନ୍ଟା ବେଶୀ କରି ବର୍ଷୁଛେ, ଆଉ ସିଆଡ଼େ ଅଛେ ସେ ଗାଡ଼ିଟା ଜୁତୁଛେ ଦେଖ। ତ ଗାଇସ୍, ଦେଖୁଥିବେ ଯେନ୍ଟା କି ତେଲଟା ସରିଗଲା ଯେ ସେଥିର୍ ଲାଗି ବନ୍ଦ କରିଦେଇଛୁଁ। ପୁରା ନି ସରିଗଲା, ତ ଭାଗେ ତେଲ ଅଛେ ତେଲ, ଆଉ ସିଆଡ଼ୁ ତେଲ ଧରିକରି ଆସୁଛନ୍। ତେଲ ଭରଲେ ଫେର୍ କାମଟା ଷ୍ଟାର୍ଟିଂ ହେବା। ଦେଖ କେନ୍ତା ଲୁକିଛେ ଯେ। ଆଉ ଇ ଜାଗାନ ଏତେ ଲଟା ଥାଇକରି ଇ ଜାଗାନ କାଦୋ କରାହଉଛି, କାଦୋ ବି ହଉଛି। ତ ଗାଇସ୍, ଦେଖୁଥିବେ ସେଟା ଡିଜେଲ ଅନା ହେଇକରି ଆନୁଛନ୍, ଆଉ ଏନ୍ତା ଖାଲି ଢିପ୍ ରାସ୍ତାରେ ଏନ୍ତା ଯେନ୍ନା କାମ କରାହଉଥିସି, ସେ ଜାଗାକେ କେନ୍ତା ଡିଜେଲ ଅନା ଯାଏସି ଦେଖୁନ୍, ସେ ଜାଗାନୁ ଭରା ହେବା। ତ ଗାଡ଼ି ଡିଜେଲ କିଛି ସରିଗଲା, ଆଉ ଅଛେ ତେଲ ଅଧା, ତ ଆମେ ଭାଗେ ଥି ତେଲ ଭରସୁଁ। ତ ଦେଖୁଥିବେ ଡିଜେଲ କେନ୍ତା ଅନା ହେଇଛେ, କେନ୍ତା ପାଏନ୍ ବର୍ଷୁଛେ, ଗୁଟେ ହାତେ ମୁଇଁ ଛତାକେ ଧରିଛେଁ, ଆଉ ଜଣେ ଜାର୍ରୁ କେନ୍ତା ତେଲ ବାହାର କରବା, ଆଉ ଜଣେ କୁଟାକେ ଛାପିଛେ ଦେଖୁନ୍। ତିନି ଜଣ ମିଶିକରି ଆମେ ତେଲଟା ଭରୁଛୁଁ। ଇଟା ପଡ଼ବା ବୋଲଛେ। ଡ୍ରାଇଭରଟା। ତ ଦେଖ କେନ୍ତା ଆମର ଦେଶୀ ଷ୍ଟାଇଲରେ କେନ୍ତା ପାଏନ୍ ଭରୁଛୁଁ, ଝିପିର ଝାପର କରୁଛେ। ଆଉ ପାଏନ୍ ବି ଭିତରକେ ନି ପଶବା, ସେନ୍ତା ସୁବିଧା ଦେଇକରି ଆମେ ଭରୁଛୁଁ ଦେଖୁନ୍। ଆଉ ସେନ ଆକ୍ଚୁଆଲି ଫୁକି ଦେଲେ ଡିଜେଲଟା ଇଆଡ଼କେ ପଲେଇ ଆଏସି। ତ କେନ୍ତା ଫୁକି କରି ଡିଜେଲ ଆନମୁ ଯେ ଆପଣମାନେ ଦେଖୁନ୍।